ସମସ୍ତଙ୍କୁ ଜୁହାର, ନମସ୍କାର, ଜୟ କିଷାନ, ଜୟ କୋଶଲ, ଜୟ ମା ସମଲେଇ। ତ ଆଜି ଯେନ୍ ସମସ୍ତେ କହୁଛନ୍, "ଶ୍ରୀକାନ୍ତ ଭାଇ, କୋଶଲ ଆନ୍ଦୋଳନ ବନ୍ଦ ହେଇଗଲା କାଁ? ହେବା କି ନାଇଁ? ହାୱା ତ ନି ଆସବାର୍, ମୁଭମେଣ୍ଟ ନାଇଁ ହେବାର୍।" ଭାଇ, କୋଶଲ ଆନ୍ଦୋଳନ ହେନ୍ତା ନାଇଁ ହୁଏ। ନିଜର ଘର ଦ୍ୱାର ଛାଡ଼ବାକେ ପଡ଼ବା, ତାପଛେ ଯେ କୋଶଲ ଆନ୍ଦୋଳନ ତେଜବା। ଆର୍ ତମେ ମାନେ ନାଇଁ ଭାବ ଯେ କୋଶଲ ଆନ୍ଦୋଳନ ଗୁଟେ ଖାମଖିଆଲ ଜିନିଷଟେ, ସଂଗ୍ରାମ ଗୁଟେ ଖାମଖିଆଲ ଜିନିଷଟେ। ସଂଗ୍ରାମ ଗୁଟେ ଏନ୍ତା ଜିନିଷଟେ ଯେନ୍ଟା ଜୀବନ ରହେବା କି ନାଇଁ ରହେ, କେହି କହି ନାଇଁ ପାରନ୍ ଭାଇ। ଆର୍ ଲଢ଼େଇ ତ ହବା କୋଶଲ ଲାଗି, ଆର୍ ଯେନ୍ ଲଢ଼େଇ ଇଥର ହବା, ସାୟଦ୍ ସେଟା ଟିକେ ଅଲଗା ପ୍ରକାର ହବା। ଆର୍ ସବକୁ ମାନକୁ ମୁଇଁ କହିଦଉଛେଁ, ଯେନ୍ ମାନେ କୋଶଲ ଆନ୍ଦୋଳନ ବନ୍ଦ ହେଇଗଲା ବୋଲି ଭାବୁଛ, ଜନେକର୍ ଟଣ୍ଟି କାଟିଦେଲେ କି ଜନେକେ ମାରିଦେଲେ ଇ ଆନ୍ଦୋଳନ ବନ୍ଦ ନାଇଁ ହେଇଯା। ଜନେ ମଲେ ଆର୍ ଜନେ ବାହାରବା, ଆର୍ ଜନେ ମଲେ ଆର୍ ଜନେ ବାହାରବା। ଯେନ୍ତା କାଠେ ଛୁରୀ ଲାଗଲେ କାଠର୍ ଭିତରିକେ ପୁଲା କରିଦେସି, ହେନ୍ତା ଆମର୍ ଇ ସମାଜକେ ଅଶିକ୍ଷା, ଅଶିକ୍ଷିତ ଆର୍ ଯେନ୍ କୁସଂସ୍କାର ଇସବୁ କରିଦେଇଛନ୍, ଛୁରୀ ଲାଗଲା ମିତାନ୍ ଯେନ୍ ପୁଲା କରିଦେଇଛେ ଆମର୍ ଇ ସମାଜକେ, ଇ ସବୁକେ ଭାଇମାନେ ହଟାବାକେ ହେଲେ ସଂଗ୍ରାମ କରବାକେ ପଡ଼ବା। ଆର୍ ଆପଣମାନେ ଜଣେ ଜଣେ ହେବେ ଇ ସଂଗ୍ରାମର ସୈନିକ। ଆର୍ ସେ ସଂଗ୍ରାମ ଭିତରେ ଆମର୍ ଇ ଅଞ୍ଚଳର ଭାଇ ଦାଦା ମାନେ ଗୁଟେ ଗୁଟେ ହେବେ ଭଗତ ସିଂ, ଆର୍ ନାନୀ ବହେନ ମାନେ ହେବେ ଗୁଟେ ଗୁଟେ ଝାନ୍ସୀ ରାଣୀ। ତ ଆପଣମାନେ ଜାନୁନ୍, ଯେନ୍ ମାନେ ଘରୁ ନାଇଁ ବି ଆସି ପାରବାର୍ ବାହାରି କରି, ଆଜିକାଲି ସୋସିଆଲ ମିଡ଼ିଆର ଯୁଗ ହେଲାନ, ତ ସେମାନେ ସୋସିଆଲ ମିଡ଼ିଆରେ ବି କିଛି କୋଶଲର ବାର୍ତ୍ତା ପଠଉନ୍, ଲୋକମାନଙ୍କୁ ସଚେତନ କରୁନ୍। ତ ଆମେ ଇଥିର୍ ବିଷୟରେ ଆର୍ ଅତକା ମୁଇଁ କାଣା କହେମି ତମକୁ ମାନଙ୍କୁ? ଆମର୍ ଅଞ୍ଚଳ, ଆମର୍ ସମାଜ, ଆମର୍ ଭାଷା ସଂସ୍କୃତିକେ ଆଜି କେତେ ସମ୍ମାନ ଦଉଛନ୍ ସରକାର ହଉ କି ପୂର୍ବ ଓଡ଼ିଶାର ଲୋକମାନେ ହଉନ୍, ଆପଣମାନେ ତ ଜାନୁଥିବେ। ତ ସେଥିର୍ ଲାଗି ଲଢ଼େଇ କରବାକେ ପଡ଼ବା। ତ ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଇନକଲାବ ଜିନ୍ଦାବାଦ, ଜୟ ଭାରତ, ଜୟ ସୋନପୁର, ଜୟ ବୌଦ୍ଧ, ଜୟ ଘଣ୍ଟାମା।